ଆଉ ଗୁଟେ କଥା ଲେଖିଛନ୍, ମାତୃ ଗର୍ଭ ଜ୍ଞାନ ପ୍ରଶ୍ନ, ମାତୃ ଗର୍ଭରେ ଜୀବ ସିର୍ଜିନା କିପରି ହେଲା? ହଁ। ବିନ୍ଧାନୀ ବିକ୍ରମ ସାହୁ। ବିନ୍ଧାନୀ ବିକ୍ରମ ସାହୁ ଆଜ୍ଞା 101 ଭାରତ ମୁଦ୍ରା ପ୍ରଦାନ କରିଛନ୍। ହଁ। ଆଉ ମାଏଙ୍କର ଗର୍ଭରେ ଛୁଆ କେନ୍ତା କରି ନିର୍ମାଣ ହେସି? ବେଲେ ଯେତେବେଲେ ମାର ଗର୍ଭ ଭିତରେ ଛୁଆଟା ଥିସି, ସେ ଛୁଆର ଆଖି କେତେ ଦିନେ, ନାକ କେତେ ଦିନେ, ଟୁଣ କେତେ ଦିନେ, କାନ କେତେ ଦିନେ, ପେଟ କେତେ ଦିନେ, ଗୋଡ଼ କେତେ ଦିନେ, ହାତ କେତେ ଦିନେ, ପୁରା ଶରୀରଟା କେତେ ଦିନେ ନିର୍ମାଣ ହେଲା ଯେ ସେ କଥା ଟିକେ କହବ। ତମର ହେ ବୁଣକି କେତେ ଦିନେ? ଏଇ, ହେଲା କଥା ହଉଛେ। ତ ମାଏଙ୍କର ଗର୍ଭ ଜ୍ଞାନର କଥା ବୁଝେଇକରି ଟିକେ କହ। ସେଥିର୍ ଲାଗି ଆମର ଦୁଃଖୀଶ୍ୟାମ ତ୍ରିପାଠୀ ବାବୁ ଗୁଟେ ଗୀତ ଗାଇଛନ୍। କାଇଁ ବୋଲି ଗୋ? ହି ବଡ଼ ମାୟାବୀ ଜୀବ ନୁହେଁ କାହାରି, ହି ବଡ଼ ମାୟାବୀ ଜୀବ ନୁହେଁ କାହାରି, ଦିନେ ନ ଭଜିଲୁ ରାମ ନାମ ଶ୍ରୀହରି। ବଡ଼ ମାୟାବୀ ଜୀବ ନୁହେଁ କାହାରି, ବଡ଼ ମାୟାବୀ ଜୀବ ନୁହେଁ କାହାରି। ପ୍ରଥମ ମାସେ ତୁ ଯେ ହେଲୁ ଧବଳ ବର୍ଣ୍ଣ, ଦ୍ୱିତୀୟ ମାସେ ଜାଣ ଜଲେ ଖେଳଇ ମୀନ, ତୃତୀୟ ମାସେ ହେଲୁ ଜୀବ ପରି। ବଡ଼ ମାୟାବୀ ଜୀବ ନୁହେଁ କାହାରି, ବଡ଼ ମାୟାବୀ ଜୀବ ନୁହେଁ କାହାରି। ତ ଯେତେବେଲେ ମା ମାନେ ଗର୍ଭ ଧାରଣ କରସନ୍, ହଁ। ସେଇ ଗର୍ଭର ଛୁଆଟା ମାଙ୍କର ଗର୍ଭ ଭିତରେ କେତେ ଦିନେ ବନିଥିସି? ହଁ। ବୋଇଲେ ମୁଇଁ ତ ସମସ୍ତଙ୍କର କଥା ନାଇଁ କହେ। ହଏ ଗୋ। ରାଧା ଯେତେବେଲେ ତାଙ୍କର, ରାଧାର କଥା ନୁହେଁ। ହଁ। ବୋଇଲେ ଇ ଜୀବ ଭଗବାନ ବ୍ରହ୍ମା ଯେତେବେଲେ ଜୀବ ସୃଷ୍ଟି କରସନ୍, ହଁ, ହଁ। ବୋଇଲେ ଇ ଶରୀରଟାକେ କେନ୍ତା କରି ନିର୍ମାଣ କରସନ୍, ହଏ। ସେ କଥା ବୁଝେ। ହଁ। ନାନା ପୁରାଣରେ ନାନା ମତ, ତାହା ଜାଣନ୍ତି ସୁଜ୍ଞାନୀ ପଣ୍ଡିତ। ପଣ୍ଡିତ। ଗର୍ଭ ଜ୍ଞାନର କଥା ଟିକେ ବୁଝେଇଦେମା। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, ଆଗୋ କହୁଅଛି ମୋର ମାତା ଗର୍ଭ ଜ୍ଞାନ। ଆଗୋ ରାଧିକା ବୋଇଲେ ନଣନ୍ଦେ ଶୁଣ ହୋ, କହୁଅଛି ମୋର ମାତା ଗର୍ଭ ଜ୍ଞାନ। ନନୀ ହୋ ଛଡ଼ ଭାଗ ରଜକୁ ଯେ ଏକ ଭାଗ ବୀଜ। ଆଗୋ ପାଣି ପବନ ମିଶିଣ ବିରାଜଇ ତେଜ। ଆଗୋ ଦିନ ବାର ନକ୍ଷତ୍ର ଦେଖି ଇ ମାତା ହୁଅନ୍ତି ଗର୍ଭବାସ ଲୋ ନଣନ୍ଦେ, ହୁଅନ୍ତି ଯେ ଗର୍ଭବାସ। ନାନୀ ନା, ଆଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ବିନ୍ଦୁ ଯେତେବେଲେ ଶୂନ୍ୟରେ ଥିଲା, ପବନ ସ୍ୱରୂପେ ବିରାଜୁଥିଲା। ଆଗୋ ଫୁଲ ମଧ୍ୟେ ବିନ୍ଦୁ ପଡ଼ିଲା ଯାଇ, ତକ୍ଷଣେ ସେ ଫୁଲ ମୁଦ୍ରିତ ହୋଇ। ଆଗୋ ଜୀବ ପରି ହେଲା 8 ଦିନରେ, ଏ ମା ବୁଲିଲା ସେ ବିନ୍ଦୁ ଫୁଲ ମଧ୍ୟରେ। ଆଗୋ 9 ଦିନ ଠାରୁ ଗୋ 7 ମାସ ଯାଏ, କି ପିଣ୍ଡ ସିର୍ଜିନା ହୋଇଲା ମୋର ଗେଲେ, ମାତା ଗର୍ଭବାସ କଲା। ନନୀଲୋ, ମାତା ପିତା ଯୁକ୍ତ କାଳେ ବିହି ଲେଖି ଦେଇଛନ୍ତି କପାଲେ। ଯେନ୍ ସମୟରେ ମାତା ଏବଂ ପିତା ମିଶିକରି ଯୁକ୍ତ କରସନ୍, ହଁ, ହଁ। ପିତାଙ୍କର ବ୍ରହ୍ମ ଆସିକରି ମାତାଙ୍କର ଫୁଲି ଭିତରେ ପଡ଼ି ପଡ଼ି ଯାଏସି ଗୋ। ତ ବ୍ରହ୍ମକେ ଯେତେବେଲେ ମାଙ୍କର ଗର୍ଭ ଭିତରେ 8 ଦିନ ପୁରି ଯାଏସି, ହଁ। 8 ଦିନ ପୁରଲା ମାତ୍ରକେ ମାଙ୍କର ଗର୍ଭରେ ଗୁଟେ ଜୀବ ସୃଷ୍ଟି ହେସି ଗୋ। ଆଚ୍ଛା। 8 ଦିନ ଠାନୁ ତମେ ଯଦି ଗଣି ନେବ 7 ମାସ ଯାଏଁ ବୋଇଲେ ଆମର ଶରୀରଟା ନିର୍ମାଣ। ହଁ, ହଁ। ତ ଯେତେବେଲେ ସୃଷ୍ଟିକର୍ତ୍ତା ବ୍ରହ୍ମା ସରସ୍ୱତୀକେ ଯେନ୍ତା ବନେଇଥିଲେ, ହୟ ଗୋ। ଆମକୁ ମଣିଷକେ ମଧ୍ୟ ସେନ୍ତା ବନାଲେ। ବନାଲେ ଗୋ। ତ ଯେତେବେଲେ ବ୍ରହ୍ମଦେବ ମଣିଷ ଜନ୍ମ ତିଆରି କଲେ, ହଁ, ହଁ। ସର୍ବପ୍ରଥମ ଇ ଶରୀରକେ ନିର୍ମାଣ କଲେ ଯେ କେନ୍ ଜିନିଷଟାକେ ପହେଲା ବନେଇଥିଲେ? କେନ୍ ଜିନିଷଟା ବନାଲେ? ଅଛେ ଯେ ପହେଲା ବୁନକି ହେଇଥିବାକେ ବଲସି। ତମର ଥୁତନା କରବା। ମଝିରୁ ବନାସନ୍। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ। ହଁ। ମହାଶୂନ୍ୟ ବୋଲାଇଲା ପୁଣ। ସର୍ବପ୍ରଥମେ ସେଇ ବ୍ରହ୍ମଦେବ ଆମର ତାଲୁକାକେ ନିର୍ମାଣ କଲେ। ହଁ, ହଁ। ଆଗୋ ପ୍ରଥମେ ତାଲୁକା ହେଲା ନିର୍ମାଣ ଗୋ, ମହାଶୂନ୍ୟ ବୋଲାଇଲା ପୁଣ। ଆଗୋ 18 ଦିନରେ ଇ କପାଳ ହେଲା। ହେଲା। ଏ ମା 27 ଦିନେ ଇ କଣ୍ଠ ହୋଇଲା। ଆଗୋ 36 ଦିନରେ ମୋର ମୁଖ ନିର୍ମାଣ, ଇ ଶରୀର ନିର୍ମାଣ କହୁଛି ଶୁଣ। ହେ ଗେଲେଇ ଲୋ ନନୀରେ, ଶୁଣୁଥା ତୁ ବ୍ରହ୍ମ ଜ୍ଞାନ। ନନୀ ଲୋ, ଆଗୋ 45 ଦିନେ ଇ ନାସା ହୋଇଲା। ନାଗ ସାପ ଗୁଟେ ପେଟ ଭିତରେ ଥିବା ଯେ ହେବା। ବୋଇଲେ 45 ଦିନ ବୋଇଲେ 1 ମାସ 15 ଦିନକେ 45 ଦିନ ବଲସନ୍। ହଁ। ମାଙ୍କର ଗର୍ଭ ଭିତରେ ଯଦି 45 ଦିନ ଛୁଆକେ ହେଇଗଲା, ହୟ ଗୋ। ବୋଇଲେ ଆମର ଦୁଇଟା ନାସା ବନିଥିସି। ହଁ, ହଁ। ନାକଟା। ମୁଇଁ ପହରା ନାଗ ସାପ କେନ୍ତା କରି ହେଲା? ଆଗୋ 45 ଦିନ ଇ ନାସା ହୋଇଲା। ଆଗୋ 54 ଦିନରେ ଇ କର୍ଣ୍ଣ ହୋଇଲା। ଆଗୋ 62 ଦିନରେ ଗୋ ଇ ଚକ୍ଷୁ ହୋଇଲା। ଚକ୍ଷୁ ବୋଇଲେ ଏନ୍ତି ପିଆଜ କଟା ଚକ୍ଷୁ କି ବୋକା ବୁଜା ଚକ୍ଷୁ? ନା, କଥା ହେବା କେ ବୋଇଲେ ପାସ୍ ହେଇଯାଇଛ ତମେ, ନାଇଁ? ଚକ୍ଷୁ ବୋଲନ୍ତେ ନୟନ। ନୟନ। ନୟନ ବୋଇଲେ ଆମର ଭାଷାରେ ଆଖିକେ ନୟନ କହେସନ୍। 62 ଦିନ ଯେତେବେଲେ ମାକେ ଗର୍ଭ ଭିତରେ ପୁରି ଯାଏସି, ଆମର ଛୁଆମାନଙ୍କର ଆଖିଟା ବନିଥିସି। ହଁ, ହଁ। ଆଗୋ 62 ଦିନରେ ଇ ଚକ୍ଷୁ ହୋଇଲା। ହୋଇଲା। ଆଗୋ 72 ଦିନରେ ଇ ହୃଦୟ କଲା। ଏ ମା ନାଭି 81 ଦିନେ ହୋଇଲା। ଆଗୋ 90 ଦିନରେ ଗୋ ଗୁହ୍ୟ ଦ୍ୱାର ହେଲା। 90 ଦିନରେ ଗୋ ଆମର ଲାଟ୍ରିନ୍ ବାଥରୁମ୍ ହେଲା। ବୋଇଲେ ସଲାପ ଦେଲ ନା? କାଲି ତ ଖୋଲନୁ ଗୋ। ତମେ ପଜିଟିଭ କଥାକେ ନେଗେଟିଭ କରି କରି ତମେ କହେସ। ଦେଖ ତ ଗାଡ଼ ସାନେ। ବୋଇଲେ ଆମେ କଲି ଯୁଗରେ ଦେଖ, ତମକୁ ଗୁଟେ ଏକ୍ଜାମ୍ପଲଟେ ଦଉଛେ। ହଁ। ଆମେ କଲି ଯୁଗରେ ଘରଟେ ବନେଇଛୁ ସୁନ୍ଦର କରି ପକ୍କା ଘର। ବୋଇଲେ ହେନେ ହାବା ପବନ ଯିବା ବୋଲି କରି ଝରକା ଛାଣିଛୁ କି ନି? ଛାଣିଛୁ। ଯେନ୍ତା ଆନା ଜାନା ହେବା ପାଇଁ ଆମେ ଝରକା, କବାଟ, ବାର ଦୁଆର ଛାଣସୁଁ। ହଁ, ହଁ। ଭଗବାନ ଯେତେବେଲେ ମଣିଷ ଜନ୍ମ ତିଆରି କଲେ, ହଁ। ଇ ଶରୀର ମଧ୍ୟରେ, ଇ ଶରୀରରେ 13ଟା କଣା ଛାଣି ଦେଇଛେ। ହେ ମା, 13ଟା କଣା? ଇ ପିଲା କଣ ଅସ୍କଟିଆଟା? ଓଏ ଗୋ, ଏନ୍ତି ଚଲତେ ଚଲତେ ମନୁଷ ଜନମ ନେ କଟା ଗୋଟେ କଚକି ହେଇଗଲେ। କଚକି ହେଇଗଲେ କି କୁଚକି ହେଇଗଲେ ରେ ଗାଡ଼ ସୁଆ? ମୋଟା ଟିକେ ଦୁସରା। ବୋଇଲେ ଆମର ଦେହରୁ ରୁଧିରଟା ବାହାରି ପଡ଼େ। ହଁ, ହଁ। ବୋଇଲେ ଅଳପ ଖଣିଆ ହେଲେ ଖୁନ୍ ବାହାରି ଯାଉଛେ। ହୟ ଗୋ। ଆରୁ 13ଟା କଣା ଯଦି ବୋଇଲେ ଖୁନ୍ କେନ୍ତା ନାଇଁ ବାହାରବା? କରି କରାଉଥାଏ ମୁହିଁ। ମୁହିଁ। ମୋ ବିନୁ ଅନ୍ୟ ଗତି ନାହିଁ। ଭଗବାନ ବନେଇଛନ୍ ବୋଇଲେ ସେଟା କିଛି ନା କିଛି ତାର କାରଣ ଥିବା। ହଁ, ହଁ। ସଭା ମଧ୍ୟରେ ପୁରାଣ ଯାହା କହିସି ବାବୁ, ମୁଇଁ ପୁରାଣର କଥା ହିଁ ହୟ ଗୋ। ଯାହା ଆମର ଗୁରୁ ଠାରୁ ଆମେ ଶିକ୍ଷା ପାଇଛୁ, ହଁ। ସବୁ ଶାସ୍ତ୍ର କଥା ହିଁ ଆଲୋଚନା କର୍ମା। କର୍ମା ଗୋ। ତ ଭଗବାନ ବ୍ରହ୍ମା ଯେତେବେଲେ ମଣିଷ ତିଆରି କଲେ, ହଁ, ହଁ। 13ଟା କଣା କେଁ ଯେ ଛାଣିଛନ୍? କାଏଁ ଯେ? ପୁରାଣ ସହିତ ପ୍ରମାଣ ଦି କରି ସେ 13ଟା କଣାକେ ମୁଇଁ ଦେଖେଇ ଦେଖେଇ ଦେଖ ଗୋ। ଏ ଚାଲିବା ଚାଲ, ତୋର ଦି କଣା ଦେଖମୁ। ତୋକେ ଲାଜ ନି ଗାଡ଼ ସାନେ ତ। ତମେ ଦେଖୁଥ, ତମେ ଗଣୁଥ। କହ ଗୋ। ଆମର ଜନ୍ମ ଠାରୁ ଆଖି ହଉଛି ଆମର କଣା। ଦୁଇଟା। ଦୁଇଟା ଆଖି। ହଁ। ଦୁଇଟା ନାକ। ଚାର ହେଲା। ଦୁଇଟା କାନ। ଛଅ ହେଲା। ଦୁଇଟା ସ୍ତନ। ଆଠ ହେଲା। ଗୁହ୍ୟ ଦ୍ୱାର ଗୋଟେ, ମୂତ୍ର ଦ୍ୱାର। 10 ହେଲା ଗୋ। ଶରୀର ମଧ୍ୟରେ ଏଇ ଲୋମରେ ଗୋଟେ କଣା ରହେ। 11 ହେଲା। ଆର ବୁଆର ଦିନେ ଏଇ ଲୁମନେ ଗୋଟେ କଣା ଥିବା। କେନ୍? ଦେଖ। ଆମର ରୁବିତା ବାଳିକା ସମ୍ମାନ ସହିତ 20-20 ଟଙ୍କା ପ୍ରଦାନ କରିଛନ୍ତି ବୋଲେ ଆନନ୍ଦେ କବାର। ହରି ବୋଲ। ବୋଇଲେ ଇହାଦେ ହଉଛେ, ଏଇଟା ହଉଛେ ଶୀତ ଋତୁ। ଶୀତ ଋତୁ ସରିଗଲେ ଖରା ଋତୁ ଆସବା। ଆସବା ଗୋ। ଖରା ମାସେ ତ ଆମେ ବେଶୀ ନାଚି ନାଇଁ ପାରୁ, ଯେନ୍ତା ଝାଲିଆ ଅଂଶଟା, ପାଣିଆ ଅଂଶଟା ସବୁ ବାହାରି ଯାଏସି। ଛଅଟା ପଙ୍ଖା ଲଗାସନ୍। ବୋଇଲେ ସେ ପାଣିଟା କେନ୍ନୁ ବାହାରସି ତମେ କହ ତ? ବୋଇଲେ ଇ ଛୋଟ ଛୋଟ ପାଇପ୍ ମାନେ ନି ଲାଗିଛେ କେ ଗୋ? ହେଟା ଶିରା ପ୍ରଶିରା କୁହାଯାଏସି। ଆଉ ପାଣିଆ ଅଂଶଟା ଯେନ୍ ବାହାରସି, ଲୋମରୁ ବାହାରେ। ହଁ, ହଁ। ସେ ଲୋମରେ ମଧ୍ୟ ଗୋଟେ କଣା ଥାଏ। ଥାଏ ଗୋ। କେତେଟା ହେଲା? 12ଟା ହେଲା। ଆଉ ଶରୀର ମଧ୍ୟରେ ତାଲୁକାରେ ଗୋଟେ କଣା ରହେସି। ଏନ୍ତା ହେଥିଲାଗି ଛୁଆ ଜନ୍ମ ହେଲେ ଦେଖବ ତାଲୁ ନିଜୁରି ଥାଏ, ଲବ୍ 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 ଘିଚୁଥିସି, ଜାଣିଛ? ଏ ମା, ମୋରଟା ଛି ଦେଖ ଗୋ। କାଇଁ ହେବା ଯେ? ଲବ୍ ଲବ୍ ଉଛେ କେ? ତମେ ଛୁଆ ଅଛ, ଛୁଆ ମାନଙ୍କର କଥା କହୁଛି। ଆଗୋ 90 ଦିନରେ ଗୋ ଗୁହ ଦ୍ୱାର ହେଲା। ହେଲା। ହେ ଗେଲେଇ ଲୋ ମୋର ନଣନ୍ଦେ ହୋ, ହେରେ ସୁନାରେ ନବ ଛଇନା, ହେରେ ସୁନାରେ ନବ ଛଇନା। साजन, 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 तेरे साजन, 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 तुझे दुल्हन। ତୋର ମା କେ ତୋକେ ଟୁକିଲ ଜନମ କରିଥିଲା ରେ ଗାଡ଼ ଶୁଆ। ए तेरी दुल्हन सजाऊंगा, ए तुझे अपना। ଏ ଗେଣ୍ଡୁଆ ଚାବୁଛେ। ଛାଡ଼, ଛାଡ଼। ନାନିଲା, ତ ଅଧା ଶରୀର ନିର୍ମାଣ କଥା ତମକୁ ବୁଝେଇ କରି କହିଲି। କହଲ ଗୋ। ଆଉ ଅଧା ଶରୀର କଥା ତମକୁ ବୁଝେଇ କରି କହୁଛି। କହ। ଆଗୋ ଇ ହସ୍ତ ହେଲା ବିଷ 100 ଦିନରେ। ହଁ, ହଁ। ଆଗୋ 205 ଦିନେ ମୋର ହୋଇଲା ପାଦ। ଆଗୋ 210 ଦିନେ ମୋର ହେଲା ଅଙ୍ଗୁଲି। ଆଗୋ 310 ଦିନେ ମୋର ହେଲା କେନଖ। ଆଗୋ ଅମୂଲ୍ୟ ରତ୍ନ ନିଧିରେ ହୋଇଛି ଶୀତ। ଏ ମା ଲେଖେ ଦୀନବନ୍ଧୁ ମୂର୍ଖ ପାମର। ହଏ, ହଏ। ଗେଲେଇ ଲୋ, ଗେଲେଇ ଲୋ, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ଗୁରୁର ଘର, ଗେଲେଇ ଲୋ। ହେଲେ କୁଟେନ ମୁଣ୍ଡା ଗୁରୁର ଘର, ଗେଲେଇ ଲୋ।